Hey guys, welcome back to my channel. This is Riddhi and you're watching Riddhi's Talk. ଆଜି ହେଲା ମହାଶିବରାତ୍ରି ଆଉ ମହାଶିବରାତ୍ରିର ବହୁତ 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 ଶୁଭକାମନା ଆପଣମାନଙ୍କୁ। ତ ୟେସ୍, ଏଖେନ୍ ମୁଇଁ ଆଉ ମୋର୍ ନାନୀ ଆକ୍ଚୁଆଲି ଆଜକା ଦିନ ବେଲା ବାହାରଲୁ ମନ୍ଦିର ବୁଲି ଯିବାର ଲାଗି। ନାନୀ ଉପାସ କରିଥିଲା, ମୁଇଁ ତ ଉପାସ ନି କରି। ତ ହଁ, ତ ମୁଇଁ ଭାବଲି ଟିକେ ରେଡ଼ି ହେଇଯିସି କହିକିନା, ଜଷ୍ଟ ନର୍ମାଲ୍। ତ ହେଥିର୍ଲାଗି ବେଶୀ ଡ୍ରେସ୍ ଅପ୍ ନି ହେଇ, ଜଷ୍ଟ ନର୍ମାଲ୍ ଟି ଆଣ୍ଡ ଜିନ୍ସ ଗୋଟେ ପିନ୍ଧିଥିଲି। ଆଣ୍ଡ ମାଇ ଗ୍ଲେମ୍ର ଯେନ୍ ମୁଇଁ ଅନବକ୍ସ କରିଥିଲି ଯେନ୍ ଲିପଷ୍ଟିକ୍, ସେଟା ଲଗାଲି, ବଟ୍ ମତେ ଫ୍ରାଙ୍କଲି ଦ କଲର୍ ମତେ ଷ୍ଟାର୍ଟିଂ ଡେରୁ ପସନ୍ଦ ନିନନ୍, ବଟ୍ ଆପଣଙ୍କୁ ଦେଖାବି କହିକିନା ଲଗେଇଥିଲି, କାରଣ ଏଟା ବହୁତ ପାଞ୍ଚିଆ କଲର୍ ଆଉ ଗ୍ଲସି ଅଛି। ତ ମତେ ବିଲକୁଲ ଭି ଭଲ୍ ନି ଲାଗଲା। ମୁହଁକେ ବହୁତ ଜ୍ୟାଦା ଡାର୍କେନ୍ ଲାଗୁଛେ। What to do? Remove କରିଦେମା। ମୋର୍ ପାଖେ ମେକଅପ୍ ରିମୁଭର୍ ନି ନନ୍ ଭାଇ। କାଲି କାଲି ଆଖେ ତୁରୁରୁ ତୁରୁରୁ। ତ ବେସିକାଲି ଇ ଲିପଷ୍ଟିକ୍କେ ମୁଇଁ ଆକ୍ଚୁଆଲି ରିମୁଭ୍ କରିକେ ଚାହୁଁଥିଲି ଆଉ ମୋର୍ ପାଖେ ନିନନ୍ ରିମୁଭଲ୍, ମେକଅପ୍ ରିମୁଭଲ୍। ତ ମୁଇଁ କାଁ କଲି, ଗୁଟେ ମେକଅପ୍ ଟିପ୍ସ ହେଇପାରେ ଆପଣମାନଙ୍କର ଲାଗି, ଯେନ୍ ଆମର୍ ପତଞ୍ଜଲିର ଏଲୋଭେରା ଜେଲ୍ ଆଏସି, ତ ମୁଇଁ ସେଟାକେ ଏଥିରେ ଉପରେ ଆପ୍ଲାଏ କଲି ଆଣ୍ଡ ଜଷ୍ଟ ନର୍ମାଲ୍ କଟନ୍ରେ ରିମୁଭ୍ କରିଦେଲି। Toothpick best always for me. I like it. Look good. ଆଉ ମୋର୍ ଇ ଡ୍ରେସ୍ ଆକ୍ଚୁଆଲି ବହୁତ ଜ୍ୟାଦା ମାନେ ଲାଇକ୍ ହାତ୍ ଛୋଟ୍ ଅଛେ ନା, ତ ହେଥିଲାଗି ଯେନ୍ ଡରିଆ ପିନ୍ଧିଥିଲି, ତାକେ ମୋର୍ ନାନୀ କହିଥିଲା କି ଯେ ରିଷ୍ଟରେ ସବୁବେଳେ ବାନ୍ଧିଦେବୁ କହିକିନା, ତ ମୁଇଁ ତାକେ ରିଷ୍ଟରେ ଟ୍ୱିଷ୍ଟ କରିକିନା ବାନ୍ଧିଦେଲି। ଆଣ୍ଡ ଫ୍ରାଙ୍କଲି ମୁଇଁ ଫେସ୍ରେ କିଛି ବି ନି ଲଗେଇ, କାରଣ ମତେ ଇଚ୍ଛା ହିଁ ନି ହେସି ଏନ୍ତି ନର୍ମାଲ୍ ବୁଲି ବୁଲା ଯିବାର୍ ଲାଗି। ମୁଇଁ ସ୍କିନ୍କେ ମାନେ ଜଷ୍ଟ ଲିପଷ୍ଟିକ୍ ଆପ୍ଲାଏ କରିଥିଲି, ଆଉ କିଛି ବି ନି, କାରଣ ମତେ ଲାଇକ୍ you know ଖରା ଟାଇମ୍ ମୁହଁ ଡାର୍କ ହେଇଯିସି। ବହୁତ ଦିନ ହେଲା ନା ହେୟାର ୱାଶ୍ ବି ନୁହେଁ କରେ, ସୋ ପ୍ରିଟି ଗୁଡ୍। ଆଉ କିଛି କରବାର ନାଇଁ, no powder, nothing, because I want to let my skin breathe. ଆଉ ମହାଶିବରାତ୍ରି ଇତାନୁ ଭଲ୍ ଜିନିଷ୍ କାଣା ହେବା? ଷଣ୍ଢ ଆସିଥିଲେ ବାଟ୍କେ, ଦୁଇଟା ଷଣ୍ଢ ଥିଲେ, ତ ସେମାନଙ୍କୁ ମା ଖାଇକେ ଦେଲେ। ଦେନ୍ ଆମେ ପଲେଇ ଆଇଲୁ ନାନୀ ଆଉ ମୁଇଁ ମନ୍ଦିର ବୁଲବାର୍ ଲାଗି। ବହୁତ ସୁନ୍ଦର ଡେକୋରେଟ୍ କରା ହେଇଛେ। ତ ଆମେ ସେନୁ ବୁଲନୁ, ନାନୀ ଉପାସ କରିଥିଲା, ତ ନାନୀ ଲାଇନ୍ରେ ଲାଗଲା। ଦେନ୍ ମୁଇଁ କାଁ କଲି, ଡାଇରେକ୍ଟ ସେନୁ ଘରକେ ପଲେଇ ଆଇଲି। ବାପାଙ୍କେ ଯିବାର ଥିଲା ଗୁଟେ କାଣା ଶ୍ରାଦ୍ଧଟେ ଗାଁ ଭିତରକେ, ତ ବାପାଙ୍କେ ସ୍କୁଟି ଦେଇଦେଲି। ଦେନ୍ ଫେର୍ ଆଇଲି, ବାପା ମତେ ନେଇକିନା ଫେର୍ ଛାଡ଼ିଦେଲେ ପାହାଡ଼ି ମନ୍ଦିରରେ। ତା ବାଦ ରହେଲୁ, ନାନୀର ପୂଜା ପାଠ ସରିଲା ପରେ ଆମେ ଫେର୍ ଅଟୋ କରିକିନା ରିଟର୍ନ କଲୁ, କାରଣ ବାପା ତ ବାଇକ୍ ନେଇ ଯାଇଥିଲେ। ତ ଏନ୍ତି କିନା ଆଜି ଦିନଟା ଭଲ୍ କିନା ମୋର୍ ଗଲା। So once again, happy Shivratri to all. ଆଉ ତମେ ମାନେ କେନ୍ତା ଏନ୍ଜୟ କଲ, ମତେ ପକ୍କା କମେଣ୍ଟ କର।